ତିନିଟା ଦର୍ଶନ ଦେଖୁଛନ୍ ଆମୋସ, ସେତେବେଳେ ସେ ତିନି ଥର ପ୍ରଭୁଙ୍କୁ କହୁଛନ୍ ଯେ ପ୍ରଭୁ, ସେନ୍ତା ନାଇଁ କର, ଇସ୍ରାଏଲ୍ ଲୋକମାନେ ଅତି ଛୋଟ, ଯିହୁଦା ଅତି ଛୋଟ, ଆଉ ସେମାନକେ କ୍ଷମା କରିଦିଅ, ସେମାନକେ ଫିରବାର୍ ଲାଗି ଚାନ୍ସ ଦିଅ ବୋଲି। ଏଟା ହଉଛେ 4 ନମ୍ବର ଦର୍ଶନ ଆମୋସ ଯେନ୍ଟା ଦେଖିଲେ ଈଶ୍ୱରଙ୍କ ଠାରୁ। ଆଉ ଇନ ଯେତେବେଲେ ପରମେଶ୍ୱର କହୁଛନ୍, ସେତେବେଲେ ଆଉ ଆମୋସ ପରମେଶ୍ୱରଙ୍କୁ ଅଟକେଇ ନି ପାରବାର୍, ତାଙ୍କୁ ବିନତି କରି ନି ପାରବାର୍ ଯେ ଇସ୍ରାଏଲ୍କେ ଛାଡ଼ି ଦିଅ ବୋଲି। କାଁ ହେଲା ଯେ ଯେହେତୁ ସେ ଅତି ରାଗି ଯାଇ ଅଛନ୍ ସେମାନଙ୍କର କର୍ମ ଦ୍ୱାରା, ଯେନ୍ ଯେନ୍ କର୍ମ ସେ କରିଅଛନ୍ତି, ବହୁତ ଦିନ ତକ୍ ସହିଲେ ପରମେଶ୍ୱର, ଅନେକ ଦିନ ପର୍ଯ୍ୟନ୍ତ। ସେ ସଦାକାଳ ନିମନ୍ତେ ସହନ୍ତି ନାହିଁ କିମ୍ବା କ୍ଷମା କରନ୍ତି ନାହିଁ। ଅଳ୍ପ କାଳ ବା ଅନେକ କାଳ ନିମନ୍ତେ ସେ କ୍ଷମା କରିଦିଅନ୍ତି, ଧୈର୍ଯ୍ୟ ଧରି ରହନ୍ତି ଯେ ତାଙ୍କର ସନ୍ତାନମାନେ ଫେରି ଆସିବେ ବୋଲି। ଆଉ ଯେତେବେଳେ ତାଙ୍କର ସମୟ ସମାପ୍ତ ହୁଏ, ତାପରେ ସେ ଦଣ୍ଡ ଦେବା ନିମନ୍ତେ ଫେରି ଆସନ୍ତି। ଇନ ପ୍ରଭୁ କହୁଛନ୍ ଯେ ଇସ୍ରାଏଲର ଶେଷ ସମୟ ଉପସ୍ଥିତ ହୋଇଅଛି, ତାର ଅନ୍ତିମ ସମୟ ଉପସ୍ଥିତ ହୋଇଅଛି, ତାର ଦଣ୍ଡ ପାଇବାର ସମୟ ଆସିଯାଇଛେ, ଆଉ ମୁଇଁ ଇସ୍ରାଏଲକେ ନେଇ ଛାଡ଼େ ବୋଲୁଛନ୍। ରିସ୍ ରଖିଥିଲେ କେନ୍ତା କରସନ୍ କି, ଗୁଣ୍ଡାମାନେ ଯେତେବେଲେ କେନ୍ସି ଲୋକକେ ରିସ୍ ରଖିଥିସନ୍, ସେତେବେଲେ ମୁଇଁ ସେତାକେ ନେଇ ଛାଡ଼େ, ଯେତେବେଲେ ଭେଟ୍ମି ସେତାକେ ମାରିଦେମି, ଇ ପ୍ରକାର ଭାବନା ଥିସି। ଠିକ୍ ସେହି ପ୍ରକାରେ ପରମେଶ୍ୱର ମଧ୍ୟ ଇନ କହୁଛନ୍, ତାଙ୍କର୍ ଲୋକମାନଙ୍କର ବିଷୟରେ କହୁଛନ୍ ଯେ ଇସ୍ରାଏଲର ଲାଷ୍ଟ ସମୟ ଆସିଗଲାନ ଆର୍ ମୁଇଁ ଇସ୍ରାଏଲ ଲୋକମାନକେ ନେଇ ଛାଡ଼େ ବୋଲି। କାଁ ହେଲା ଯେ, ଯେହେତୁ ସେମାନେ ପରମେଶ୍ୱରଙ୍କର ବାକ୍ୟ ଅନୁଯାୟୀ ଜୀବନ ଯାପନ କଲେ ନାହିଁ। ପରମେଶ୍ୱର ତାଙ୍କର ଭବିଷ୍ୟତ ବକ୍ତାକେ ନେଇ କହିକରି କୌଣସି ବିଷୟ କରନ୍ତି ନାହିଁ ବୋଲି। ଆଉ ଠିକ୍ ସେଥିର୍ ଲାଗି ଆମୋସକେ ଭବିଷ୍ୟତ ବକ୍ତା ରୂପେ ପରମେଶ୍ୱର ଚୟନ କଲେ। ଆଉ ଆମୋସଙ୍କୁ ସବୁ ପହେଲା ଜଣଉଛନ୍ ଯେ ତମେ ଯାଇକରି ଇସ୍ରାଏଲକେ କୁହ ଯେ ସେମାନେ ଏନ୍ତା ଏନ୍ତା ଭୁଲ୍ କରିଛନ୍, ଇ ଭୁଲ୍ର ଲାଗି ଇ ଦଣ୍ଡ ପାଇବେ, ସେ ଭୁଲ୍ର ଲାଗି ସେ ଦଣ୍ଡ ପାଇବେ ବୋଲି। ଆଉ ଇ ବିଷୟ ଯେତେବେଲେ ଆମୋସଙ୍କୁ କହୁଛନ୍, ପରମେଶ୍ୱର ନିହାତି ଭାବରେ ଗୋଟେ ବିଷୟ ଚିନ୍ତା କରିଥିବେ ଯେ ସେମାନେ ଫେରି ଆସିବେ ବୋଲି ଇସ୍ରାଏଲ ଲୋକମାନେ। ମାତ୍ର ସେମାନଙ୍କର ଦୁଷ୍ଟତା ଏତେ ବଢ଼ିଗଲା ଯେ ଆମେ କାଲ୍କା ପଢ଼୍ନା ଯେ ଗୋଟିଏ ବ୍ୟକ୍ତି ଆସିକରି କହୁଛେ ଯେ, ହେ ଆମୋସ, ତମେ ଇନୁ ପଲେଇ ଯାଅ, ଆଉ ତୁମେ ରାଜା ବିରୁଦ୍ଧରେ ଏ ପ୍ରକାର ଭବିଷ୍ୟତବାଣୀ କର ନାହିଁ, ରାଜା ମରିଯିବେ, ରାଜା ଖଡ଼ଗରେ ହତ ହେବେ, ଇସ୍ରାଏଲ ଲୋକମାନେ ମରିଯିବେ, ଏ ପ୍ରକାର କଥା କୁହ ନାହିଁ ବୋଲି। ସେ ଯେତେବେଲେ ଭବିଷ୍ୟତ ବକ୍ତା, ପରମେଶ୍ୱରଙ୍କର ଭବିଷ୍ୟତ ବକ୍ତାକୁ ସେଇ ପ୍ରକାର କହିଲା, ଯେତେବେଲେ ଆମୋସ ସାଙ୍ଗେ ସାଙ୍ଗେ ତାକୁ ଅଭିଶାପ ଦେଲେ, ସାଙ୍ଗେ ସାଙ୍ଗେ ସେ ଅଭିଶାପ ଦେଲେ ଆଉ ସେ ଅଭିଶାପ ତାର ଉପରେ ବର୍ତ୍ତିଲା। ପ୍ରିୟ ପ୍ରଭୁଙ୍କର ଲୋକମାନେ, ଯେତେବେଳେ ପ୍ରଭୁଙ୍କର ବାକ୍ୟ ଆମକୁ କିଛି କଥା କୁହେ, ଆମର ଭୁଲ ଦେଖାଏ, ସେତେବେଳେ ଆମେ ଇଟା ନି ଭାବବାର୍ କଥା ଯେ ମୁଇଁ ଏନ୍ତା ଭୁଲ ନାଇଁ କରି, ଇଟା ଅଲଗା ଲୋକର୍ ଲାଗି ଲେଖା ହେଇଛେ, ଇଟା ଆମକେ କାଣା, ମୁଇଁ ନି ପଢ଼ବାର୍ କଥା ଇ ବାକ୍ୟ, ଖାଲି ଭଲ୍ ଭଲ୍ ବାକ୍ୟ ପଢ଼ବାର୍ କଥା। ଇ ସବୁ ବିଷୟ ଆମେ ନାଇଁ ଭାବିକରି ଆମେ କାଣା ଭାବବାର୍ କଥା? ପ୍ରଭୁ ଆମକେ ସଚେତନ କରବାର୍ ଲାଗି, ଆମେ ଯେନ୍ ମନ୍ଦ ପଥରେ ଯଦି ଯାଉଥିମା ବେଲେ ସେ ମନ୍ଦ ପଥରୁ ଆମକେ ଫିରାବାର୍ ଲାଗି ଆମକେ ସେ ବାକ୍ୟ ଦଉଛନ୍, ଇଟା ଆମେ ବୁଝବାର୍ ଲାଗି ଚେଷ୍ଟା କର୍ମା। ଯଦି ଆମେ ସେ ବିଷୟକେ ଧ୍ୟାନ ଦେମା ଆଉ ଆମେ ସେ ମନ୍ଦ ପଥରୁ ଫିର୍ମା, ତାହେଲେ ପ୍ରଭୁ ଆମକେ ଅନୁଗ୍ରହ କରବେ। ଆର୍ ଯଦି ଆମେ ସେ ବାକ୍ୟ ବିରୁଦ୍ଧରେ ଯିମା ଆଉ ସେ ବାକ୍ୟ ନି ପଢ଼ୁଁ ଆର୍ ଖାଲି ଆଶୀର୍ବାଦର ବାକ୍ୟକେ ପଢ଼ମା କି ଖାଲି ପ୍ରଭୁଙ୍କର ଅନୁଗ୍ରହ ଥିବାର ବାକ୍ୟକେ ପଢ଼ମା, ଯେନ୍ଟା ଆମକେ ଭଲ୍ ଲାଗ୍ବା, ଶୁନବାର୍ ଲାଗି ଭଲ୍ ଲାଗୁଥିବା, ସେନ୍ତା ବାକ୍ୟକେ ପଢ଼ମା ବୋଲେ ପଛେ ଯେନ୍ତା ଇସ୍ରାଏଲ ଲୋକମାନଙ୍କର ସାଙ୍ଗେ ବହୁତ ବଡ଼ ଖରାପ ଜିନିଷଟେ ହେଲା, ପରମେଶ୍ୱରଙ୍କ ଠାରୁ ଦଣ୍ଡ ମିଲଲା, ସେଇ ପ୍ରକାର ଆମର ପ୍ରତି ମଧ୍ୟ ହେଇଯିବା, ଯଦି ଆମେ ସେ ସଚେତନର ବାକ୍ୟକେ ନେଇ ଶୁନମା ବୋଇଲେ। ଡାଲାରେ ଫଳ ଅଛି, ଗ୍ରୀଷ୍ମକାଳୀନ ଫଳ ବା ସେଟା ପାଚି ଯାଇଛେ, ତାର ଶେଷ ସମୟ ଆସିଗଲାନ। ଗ୍ରୀଷ୍ମକାଳୀନ ଫଳ କାଣା ହେସି, ଗୁଟେ ଯଦି ଫଲ୍ ଯଦି ପାଚି ଯାଇଛେ ବୋଇଲେ ସେଟା ଯଦି ଆମେ ଜଲ୍ଦି ଖାଇ ନେଇ ପାରନା, ଜଲ୍ଦି ନେଇ ଖାଏନା ବୋଇଲେ ସେଟା କୁହିଯିବା, ହେତକର୍ ରହି ରହି ତାର୍ ଲାଷ୍ଟ ଟାଇମ୍ ଆସିଗଲାନ। ଠିକ୍ ସେନ୍ତା ସମୟ ଆସିଯାଇଥିଲା ଇସ୍ରାଏଲ ଲୋକମାନଙ୍କର। ଆଉ ପରମେଶ୍ୱର ଆମୋସଙ୍କର ଦ୍ୱାରା କହୁଛନ୍ତି ଯେ ଆମେ ସେମାନଙ୍କର ପ୍ରତି ଆପଣାର କୋପ ବର୍ତ୍ତାମା, ଆମେ ସେମାନକେ ଦଣ୍ଡ ଦେମା, ଆଉ ତାଙ୍କର ଭୁଲ ସକାଶୁ ସେମାନେ ଦଣ୍ଡ ପାଇବେ ବୋଲି। ମନ୍ଦିରରେ ଲୋକମାନେ ଯେତେବେଲେ ଉପାସନା ଗୃହକୁ ଯାଏସନ୍, ପରମେଶ୍ୱରଙ୍କର ମହିମା କରସନ୍, ସେମାନେ ଆନନ୍ଦ ସହକାରେ କରସନ୍ ଯେ ପ୍ରଭୁ, ତୁମେ ଆମର ଜୀବନରେ ଅନୁଗ୍ରହ କଲ ବୋଲି ଧନ୍ୟବାଦ। ଏଇ ପ୍ରକାର ସବୁ ଗୀତ ସେମାନେ ଗାନ କରସନ୍। ଆଉ ଆମେ ଯେତେବେଳେ ଖୁସି ହେଇଥାଉ, ଆମେ ଧନ୍ୟବାଦର ଗୀତ ଗାନ କରିଥାଉ। ଆଉ ସେହି ଧନ୍ୟବାଦର ଗୀତ ବା ସେଇ ଗୀତ, ସେ ଖୁସିର ଗୀତ ଏ ପ୍ରକାର ପରିଣତ ହେବ ହାହାକାରରେ। ହାହାକାର କେତେବେଳେ ଆସିଥାଏ? ଯେତେବେଳେ ଆମେ ଦୁଃଖିତ ଥାଉ, ଆମର୍ ଘରେ ବହୁତ ଦୁଃଖ ଥାଏ। ଆଉ ସଦାପ୍ରଭୁ ଆମକୁ ଏଇ ବାକ୍ୟ ଦ୍ୱାରା ଗୋଟିଏ ବିଷୟ କହିବା ନିମନ୍ତେ ଚାହୁଁଅଛନ୍ତି ଯେ ଆମର୍ ହାତେ ସେ ଦେଇ ଦେଇଛନ୍ ଯେ ଆମେ ଆମର୍ ଘରକେ ସୁଖକେ ନିମନ୍ତ୍ରଣ କର୍ମା ନା ଦୁଃଖକେ ନିମନ୍ତ୍ରଣ କର୍ମା। ଯଦି ଆମେ ସୁଖକେ ନିମନ୍ତ୍ରଣ କରବାର୍ ଲାଗି ଚାହୁଁଛୁଁ, ତାହେଲେ ଆମକେ ପ୍ରଭୁଙ୍କର ବାକ୍ୟ ଅନୁଯାୟୀ ଜୀବନ କାଟବାର୍ ଲାଗି ପଡ଼ବା। ତାହେଲେ ଆମର୍ ଘରେ ପରମେଶ୍ୱର ତାଙ୍କର ଆନନ୍ଦକେ ଭରିଦେବେ। ଯଦି ଆମେ ପରମେଶ୍ୱରଙ୍କର ବାକ୍ୟ ଅନୁଯାୟୀ ଜୀବନ ନେଇ କାଟମା, ତାହେଲେ ଦୁଃଖ ଆମର୍ ଗୃହକେ ମାଡ଼ି ବସବା। ବାକ୍ୟ ଦ୍ୱାରା ଆମକେ ଇଟା ଶିଖଉଛନ୍ ଯେ ଆମେ ପରମେଶ୍ୱରଙ୍କ ଇଚ୍ଛା ଅନୁଯାୟୀ ଚଳମା, ତାହେଲେ ଆମର୍ ଗୃହକେ ପରମେଶ୍ୱର ଆନନ୍ଦରେ ପରିଣତ କରବେ। Praise the Lord. ଆମର ଶୋକ ନେଇଯିବେ। ଆଉ ଯଦି ତାର୍ ଉଲ୍ଟିଆ ଆମେ କର୍ମା, ଇସ୍ରାଏଲ୍ ଲୋକମାନେ ଯେନ୍ତା ହଉଥିଲେ ସେଦିନ ସେନ୍ତା କର୍ମା, ତାହେଲେ ଆମର୍ ଗୃହକେ ଦୁଃଖ ଆସ୍ବା। କାନ୍ଦବାର୍ ଲାଗି ବି ଲୋକ୍ କିହେ ନାଇଁଥନ୍ ବୋଲି ବାଇବେଲ୍ରେ ଲେଖା ହେଇଛେ ଗୁଟେ ଜାଗାନ, ଯେ ଜଣେ ଯେତେବେଲେ ମରିଯିବା, ଏତେ ଲୋକ୍ ମରିଯିବେ ଯେ ସେମାନଙ୍କର୍ ଲାଗି କାନ୍ଦବାର୍ ଲାଗି ବି ଲୋକ୍ ନାଇଁଥନ୍। ତାର୍ ପରିବାର ସଭେ ମରିଯିବେ ବୋଲେ ସେମାନଙ୍କର୍ ଲାଗି କିଏ କାନ୍ଦବା? Praise the Lord. Hallelujah. ଏହି ପ୍ରକାର ଭୟଙ୍କର ଦଣ୍ଡରୁ ଆମେ ଯଦି ବଞ୍ଚିବା ନିମନ୍ତେ ଚାହୁଁଛୁ ବା ପୃଥକ ହୋଇ ରହିବା ନିମନ୍ତେ ଚାହୁଁଛୁ, ଆଶୀର୍ବାଦକୁ ପାଇବାର୍ ଲାଗି ଚାହୁଁଛୁ ବୋଇଲେ ଆମେ ଏବେ ମଧ୍ୟ ସମୟ ଅଛେ, ଆମେ ପରମେଶ୍ୱରଙ୍କର ବାକ୍ୟ ଅନୁଯାୟୀ ଜୀବନ କାଟିବା। ବୋଇଲେ ଭାବି ନଉନ୍ ଯେ ଯେନ୍ ପ୍ରଭୁ ଏତେ ଦୟାଳୁ, ଯେନ୍ ପ୍ରଭୁ ହେତେ ସହେସନ୍, ଯେନ୍ ପ୍ରଭୁ ଇସ୍ରାଏଲ୍କେ ହେତେ ଅନୁଗ୍ରହ କରୁଥିଲେ, ଯେନ୍ ପ୍ରଭୁ ଇସ୍ରାଏଲ୍ ଲୋକମାନେ ହେତେ ଅବାଧ୍ୟ ହେଲେ ମଧ୍ୟ ସେମାନକେ ବଞ୍ଚେଇ ରଖୁଥିଲେ, ସେମାନକେ ଫେର୍ ଥରେ ଫିରି ଆସବେ ବୋଲି ଅଟକିଥିଲେ, ସେ ପ୍ରଭୁ ଆଜି କହୁଛନ୍ ଯେ ଇସ୍ରାଏଲ୍ର ସର୍ବନାଶ କର୍ମୁ ବୋଲେ ସେମାନେ, ସେଇ ଇସ୍ରାଏଲ୍ ଲୋକମାନେ ପରମେଶ୍ୱରଙ୍କର ହୃଦୟରେ କେତେ ଅଧିକ ଭାବରେ ଦୁଃଖ ନେଇ ଦେଇଥିବେ। ଦୀନହୀନମାନଙ୍କୁ ଯେନ୍ମାନେ ଗ୍ରାସ କରବାର୍ ଲାଗି ଉଦ୍ୟତ ଲୋକମାନେ, ଆଉ ଗୁଟେ ଦରିଦ୍ରମାନଙ୍କୁ ଲୋପ କରିବା ନିମନ୍ତେ ଉଦ୍ୟତ ଲୋକମାନେ। ଆଜିକାଲି କାଣା ହଉଛେ, ଟ୍ୟାକ୍ସ ନଉଛନ୍। ମିଡ଼ିଲ୍ କ୍ଲାସ୍ ଫ୍ୟାମିଲି ମାନଙ୍କର୍ ଲାଗି ବହୁତ ପ୍ରୋବ୍ଲେମ୍ ସେଟା କ୍ରିଏଟ୍ କରୁଛେ। 2024ରେ ଯେନ୍ ଟ୍ୟାକ୍ସର ଲେଖା ଆସ୍ଲା, ସେଟା ମିଡ଼ିଲ୍ କ୍ଲାସ୍ ଫ୍ୟାମିଲିର ଲୋକମାନଙ୍କର୍ ଲାଗି ବହୁତ କଷ୍ଟଦାୟକ। ସେମାନେ କେତେ କମାବେ, କେତେ ଟ୍ୟାକ୍ସ ଦେବେ? ଟ୍ୟାକ୍ସ ଦେଇ ଦେଇ ତାଙ୍କର କମାନି ସବୁ ସରିଯିବା। ସେମାନେ ଆଉ ଚଲବେ କାଣା? ଏ ପ୍ରକାର ଭାବରେ ଅନେକ ଲୋକମାନଙ୍କର ସେମାନଙ୍କର ଜୀବନର ହାନି ଘଟୁଛେ। ଅନେକ ଲୋକମାନେ ଅଛନ୍ତି ଯେନ୍ମାନେ କାଣା କରସନ୍, ଯଦି ସେ ଆବାସ ଯୋଜନା ଅଛେ, ଯେନ୍ଟା ସରକାର ଦେସି, ଆଉ ସେ ଯୋଜନା ଯଦି ଆଇଥିବା, କୌଣସି ବ୍ୟକ୍ତିଙ୍କର ପାଖରେ ଘର୍ ନାଇଁ ଥିବା, ସେମାନଙ୍କର ଜମିନ୍ ଥିବା, ସେମାନଙ୍କର ନାଁରେ ଗୁଟେ ଘର୍ ଆସିଛେ ବୋଇଲେ କାଣା କରସନ୍? ବହୁତଟେ ଲୋକ୍ ଅଛନ୍, ସମସ୍ତେ ତ ନୁହନ୍ତି, ମାତ୍ର ଅନେକ ବ୍ୟକ୍ତିମାନେ ଅଛନ୍ତି ଯେଉଁମାନେ ପଇସା ଖାଇ ଦିଅନ୍ତି। ଯେନ୍ଟା ଠିକ୍ ଭାବେ ହେବାର୍ କଥା, ସେ ଜିନିଷ୍କେ ଠିକ୍ ଭାବେ ନାଇଁ କରବାର୍, ତମେ ଭୁଲ୍ ହିସାବେ କରୁଛ। ତରାଜୁ ବୋଇଲେ ଆମେ ସମସ୍ତେ ଜାଣିଛୁଁ, ଗୁଟେ ଗୁଟେ ଦୁକାନେ କାଣା ଥିସି ଯେ କମ୍ ଦଉଥିଲେ ବି ବେଶୀ ଦଉଛେ ଏନ୍ତା ଲାଗୁଥିସି। ଇଆଡ଼େ କେଜିର ରଖିଦେବେ ଆର୍ ଆମକେ କେଜେ ଶାଗ୍ ଦେବେ, ମାତ୍ର ସେଟା କେଜେ ନାଇଁ ଥାଏ। ଅରିଜିନାଲ୍ରେ କେତେ ଥିବା? ଅଧା କେଜି ଇଆଡ଼େ ଥିବା, ଅଧା କେଜି ନୁ ଟିକେ ବେଶୀ ଥିବା। ସେନ୍ତା ଲୋକମାନକେ ପ୍ରଭୁ କହୁଛନ୍, ଯେନ୍ମାନେ ସତ୍ୟତାରେ ନାଇଁ ଚାଲବାର୍। ଆଜି ଆମେ ସେ ବିଜାତୀୟ ଲୋକମାନକେ ଛାଡ଼ି ଦଉଁ, ପ୍ରଭୁ ଖ୍ରୀଷ୍ଟିଆନ ଲୋକମାନକେ ଇଟା କହୁଛନ୍, ବିଶ୍ୱାସୀମାନକେ ଇଟା କହୁଛନ୍ ଯେ ତୁମେ ପ୍ରଭୁଙ୍କୁ ଜାଣିଛ, ଆଉ ତୁମେ କାଁ ହେଲା ଯେ ଅସତ୍ୟ ଭାବରେ କାର୍ଯ୍ୟ କରୁଅଛ? ଆମର କାମକେ ନେଇକରି ପରମେଶ୍ୱର ଏହା କେବେ ମଧ୍ୟ ନ କୁହନ୍ତୁ। ଆମେ ସବୁବେଳେ ଧର୍ମକର୍ମ ସାଧନ କରୁ, ପରମେଶ୍ୱରଙ୍କର ବାକ୍ୟ ଅନୁଯାୟୀ ଯାଉ। କାଁ ହେଲା ଯେ, କାଁ ହେଲା ଇଟା କହୁଛେଁ, ଯେହେତୁ ବାକ୍ୟ ଆମକେ କହେ, ଯେତେବେଲେ ପରମେଶ୍ୱର ସେ ଗୁଟେ କଥାକେ ଧରି ନେଇ ଯାଏସନ୍ ଆର୍ ନେଇ ଛାଡ଼ନ ବୋଇଲେ, ଆର୍ ଜଣେକେ ଯଦି ଟାର୍ଗେଟ୍ ରଖିଲେ ବୋଇଲେ ସେଟାକେ ଆଉ ନେଇ ଛାଡ଼ନ। କାଁ ହେଲା ଯେ ସେ ଅତି କଷ୍ଟ ଦେଇଥିସି ପରମେଶ୍ୱରଙ୍କୁ। ପରମେଶ୍ୱର ସବକନୁ ବେଶୀ ସହି ପାରସନ୍। ମାତ୍ର ଯଦି ପରମେଶ୍ୱରଙ୍କର ଅସହ୍ୟ ଗୁଟେ ଜିନିଷ୍ ହେଲା ବୋଇଲେ ଭାବି ନଉନ୍ ଯେ ସେ ପରମେଶ୍ୱରଙ୍କ ବିରୁଦ୍ଧରେ କି ପ୍ରକାର ମନ୍ଦ କର୍ମ କରିଥିବା। ପରମେଶ୍ୱର ସେ ନାମ ଦେଇଥିଲେ ଯାକୁବକେ, ଆଉ ସେହି ଯାକୁବଙ୍କର ଶପଥ ନେଇକରି ପରମେଶ୍ୱର ତାଙ୍କର ସେ ଯାକୁବଙ୍କର ସନ୍ତାନମାନଙ୍କୁ ବା ଯାକୁବଙ୍କର ସନ୍ତାନର ସେମାନଙ୍କର କର୍ମକୁ ଆର୍ କେଭେ ନାଇଁ ଭୁଲେ ବୋଲି କହୁଛନ୍। ଯାକୁବ ଜଣେ ଧାର୍ମିକ ବ୍ୟକ୍ତି ଥିଲେ। ସେ ପ୍ରଭୁଙ୍କର ଇଚ୍ଛା ଅନୁଯାୟୀ କର୍ମ କରୁଥିଲେ, ମାତ୍ର ତାଙ୍କର ବଂଶର ଲୋକମାନେ ପ୍ରଭୁଙ୍କର ବିରୁଦ୍ଧରେ କର୍ମ କଲେ। ବହୁତ ରିସ୍ମି ହଉଛନ୍ ଇସ୍ରାଏଲ୍ ଲୋକମାନକେ, ସହି ନାଇଁ ପାରବାର୍ ପରମେଶ୍ୱର। ଏ ପ୍ରକାର ପାପ ସେମାନେ କରିଅଛନ୍ତି ଈଶ୍ୱରଙ୍କର ବିରୁଦ୍ଧରେ। ଆଉ ସେଥିର୍ଲାଗି ସେ କହୁଛନ୍ ଯେ ଏନ୍ତା ହିସାବେ ଦୁଃଖ ଆମେ ଦେମୁ ଇସ୍ରାଏଲ୍କେ ଯେ ମିଶରରେ ଯେନ୍ ନଦୀ ଅଛେ, ସେ ନଦୀନ ଯେନ୍ତା ଜଳ ପ୍ରବାହିତ ହେସି, ସେ ପ୍ରକାର ଏମାନଙ୍କର ଦୁଃଖ ଉଛୁଳି ଯିବ ବୋଲି। ଆମେ ଯେକୌଣସି ପରିସ୍ଥିତିରେ ଥିଲେ ମଧ୍ୟ ଆମେ ପ୍ରଭୁଙ୍କର ବାକ୍ୟ ଅନୁଯାୟୀ ଜୀବନ ଯାପନ କରିବା। ଯଦି ହେଇ ନାଇଁ ପାରବାର୍, ତାହେଲେ ଆମେ ପବିତ୍ର ଆତ୍ମାଙ୍କର ସାହାଯ୍ୟ ମାଗୁ। ପବିତ୍ର ଆତ୍ମା ଆମକେ ଏଥିର୍ଲାଗି ଦିଆ ହେଇଛେ ଯେ ସେ ଆମକେ ଧାର୍ମିକତାର ପଥରେ, ପବିତ୍ର ପଥରେ ଚାଲବାର୍ ଲାଗି ଆମକେ ସାହାଯ୍ୟ କରବେ। ପ୍ରଭୁ ଯୀଶୁ ଜାଣିଥିଲେ ଯେ ଜଣେ ମନୁଷ୍ୟ ସେ କେବେ ମଧ୍ୟ ନିଜର ଚେଷ୍ଟାରେ ସେ ଧାର୍ମିକ ହୋଇପାରିବ ନାହିଁ, ମାତ୍ର ପ୍ରଭୁଙ୍କର ଅନୁଗ୍ରହ ଦ୍ୱାରା ଜଣେ ଧାର୍ମିକ ହୋଇପାରବା। ଆଉ ପ୍ରଭୁଙ୍କର ଅନୁଗ୍ରହ କାଣା? ପବିତ୍ର ଆତ୍ମା। ସେ ଅନୁଗ୍ରହ କରିକିନା ତାଙ୍କର ପବିତ୍ର ଆତ୍ମାକେ ଆମର୍ ଭିତରେ ଦାନ କରିଅଛନ୍ତି। ଆର୍ ସେ ପବିତ୍ର ଆତ୍ମା ଯେନ୍ ଆମେ ପାଇଛୁଁ, ସେ ପବିତ୍ର ଆତ୍ମାଙ୍କୁ ଆମେ ସାହାଯ୍ୟ ମାଗୁଁ ଯେ ସେ ଆମକେ ଧର୍ମ ପଥରେ କଢ଼ାଇ ନେବେ। ଯେ ଉତ୍ସବ ଯେନ୍ଟା ଆମେ ଖୁସିରେ ମନେଇଥିସୁଁ, ଆମର୍ ଲୋକ୍ ଜନ୍ ମାନକେ ଡାକିଥିସୁଁ, ଆମର୍ ପ୍ରିୟଜନ ମାନକେ ଡାକିଥିସୁଁ, ଆମର୍ ସାଙ୍ଗସାଥି ମାନକେ ଡାକିଥିସୁଁ, ଆଉ ମିଳିତ ଭାବରେ ଆମେ ଉତ୍ସବ କେତେବେଲେ କରସୁଁ? ଯେତେବେଲେ ଆମର୍ ଜୀବନେ କିଛି ଗୁଟେ ଖୁସିର ବିଷୟ ହୋଇଥାଏ। ଆଉ ପରମେଶ୍ୱର କହନ୍ତି ଇସ୍ରାଏଲ୍ ଲୋକମାନକେ ଯେ ତମେ ଯେନ୍ ଖୁସିର ଦିନକେ ପାଳନ କରସ, ଯେନ୍ ଉତ୍ସବକେ ପାଳନ କରସ, ସେ ଉତ୍ସବକେ ପାଳନ କରୁଥିବ ଆଉ ତମର୍ ଭିତରେ ଏନ୍ତା ବିଷୟ ଘଟବା ଯେ ସେ ସବୁ ଜିନିଷ୍ ବିଳାପରେ ପରିଣତ ହେବା। ତାପରେ ହଠାତ୍ ସେମାନେ କାନ୍ଦି ବସବେ। କାଣା ହଉଛେ, ଲୋକମାନେ ଭୁଜି ଖାଇ ଯାଇଥିସନ୍ କି ବିହାଘର୍ ଯାଇଥିସନ୍, ସେନ ଯାଇକରି ଆକ୍ସିଡେଣ୍ଟ ହେଇଯାଏସନ୍, ସେମାନଙ୍କର ମୃତ୍ୟୁ ଘଟି ଯାଏସି। ପ୍ରିୟ ପ୍ରଭୁଙ୍କର ଲୋକମାନେ, ଆମେ ଯଦି ଖ୍ରୀଷ୍ଟିଆନ, ଆମେ ଯଦି ରିଏଲ୍ ଖ୍ରୀଷ୍ଟିଆନ, ଗୁଟେ ଜିନିଷ୍ ଆମେ ମନେ ରଖୁଁ ଯେ ଆମେ ମରବାର୍ ଲାଗି କେଭେ ନାଇଁ ଡରୁଁ। ମାତ୍ର ମରବାର୍ ଲାଗି ଆମେ କେତେବେଲେ ନାଇଁ ଡରୁଁ? ଯେତେବେଲେ ଆମର୍ ଗୁଟେ ମନ ଭିତରେ ଗୁଟେ କନଫର୍ମେସନ୍ ଥିବା, ଆମେ ସିଓର ଥିମା ଯେ ଆମେ ମଲା ପରେ ସ୍ୱର୍ଗ ଯିମା ବୋଲି। Praise the Lord. ଆଉ ଯଦି ଆମେ ସେନ୍ତା ଜୀବନ କାଟବାର୍ ଲାଗି ଚାହୁଁଛୁଁ, ଆଉ ଆମେ ସବୁବେଲେ କନଫର୍ମ ଥିମା ଯେ ଆମେ ଯେତେବେଲେ ମଲେ ବି ସ୍ୱର୍ଗ ଯିମା ବୋଲି, ସେନ୍ତା ଯଦି ଆମେ ହେବାର୍ ଲାଗି ଚାହୁଁଛୁଁ ବୋଇଲେ ଆମେ ପବିତ୍ର ଆତ୍ମାଙ୍କର ସାହାଯ୍ୟ ମାଗବାର୍ ନିହାତି ଜରୁରୀ ଅଟେ। ତାଙ୍କର ବିନା ସାହାଯ୍ୟରେ ଆମେ ସେଇ ପ୍ରକାର ଦୃଢ଼ ଭାବରେ ପବିତ୍ର ଜୀବନ କାଟି ପାରିବା ନାହିଁ। ଜଣେ ବିହା ହେଇଛେ ଆର୍ ତାକର୍ ଘରେ ଗୁଟେ ନ ପୁଅ ହେଇଛେ, ଗୁଟେ ନ ପୁଅ ହେଇଛେ, ଆର୍ ସେ ପୁଅ ଯଦି ମରିଗଲା ବୋଇଲେ ଭାବୁନ୍ ଯେ ସେମାନଙ୍କର ପ୍ରତି କେତେ ଦୁଃଖର ବିଷୟ ସେଟା। ସେହି ପ୍ରକାର ଦୁଃଖ ସେମାନକେ ଦେମୁ ବୋଲି ପରମେଶ୍ୱର କହୁଛନ୍। କାହାକେ? ସେତାକେ ଯେ ପରମେଶ୍ୱରକୁ ଜାଣିଥିବା, ପରମେଶ୍ୱରକୁ ଚିହ୍ନିଥିବା, ପରମେଶ୍ୱରଙ୍କୁ ଗ୍ରହଣ କରିଥିବା, ଆଉ ତଥାପି ସେ ପରମେଶ୍ୱରଙ୍କ ଠାରୁ ଦୂରେଇ ଯିବା, ତାହେଲେ ପରମେଶ୍ୱର ଏହି ସବୁ ପ୍ରକାର ଦଣ୍ଡ ସେମାନଙ୍କୁ ଦେବେ। ଯେ ଆମେ ଏନ୍ତା ସମୟରେ ଗତି କରୁଅଛୁଁ, ଯେନ୍ ସମୟରେ ପରମେଶ୍ୱର ବାକ୍ୟର ଦୁର୍ଭିକ୍ଷ ଘଟାବେ। କେନ୍ତା କରି ଘଟାବେ? ଯେତେବେଲେ ତାଙ୍କର୍ ଲୋକମାନେ, ଯେନ୍ମାନେ ବାକ୍ୟ ପ୍ରଚାର କରୁଛନ୍, ସେ ଲୋକମାନେ ଆଉ ନେଇ ଥିବେ ନ ବୋଇଲେ ବାକ୍ୟର ଦୁର୍ଭିକ୍ଷ ଘଟବା। Praise the Lord. କେସି ଦିଗାଲ ଗୁଟେ ବହୁତ ଭଲ୍ ପାଳକ ଥିଲେ, ବହୁତ ଭଲ୍ ପ୍ରଚାରକ ଥିଲେ। ସେ ଅନେକ ଜାଗାକେ ଯାଇକରି ପ୍ରଚାର କରିଛନ୍, ଅନେକଙ୍କର ସୁସମାଚାର ବା ଅନନ୍ତ ଜୀବନ ପାଇବାର କାରଣ ହେଇଛନ୍, ପରିତ୍ରାଣ ପାଇବାର ସେ କାରଣ ହେଇଛନ୍, ଅନେକଙ୍କୁ ପ୍ରଭୁଙ୍କ ନିକେ ଆଣି ଅଛନ୍ତି, ଅନେକଙ୍କୁ ସେ ପ୍ରତିଦିନ ବାକ୍ୟ ଦେଇ କହୁଥିଲେ, ମାତ୍ର ସେ ଆଜି ନାହାନ୍ତି। ଅର୍ଥାତ୍ ଧୀରେ ଧୀରେ କରି ପ୍ରଭୁ ତାଙ୍କର ଲୋକମାନକେ ନେତେଲ୍ ଯାଉଛନ୍। ପ୍ରିୟ ପ୍ରଭୁଙ୍କର ଲୋକମାନେ, ଏବେ ମଧ୍ୟ ସମୟ ଅଛି। ବାକ୍ୟର ଦୁର୍ଭିକ୍ଷ ଘଟିବାର ଆଗରୁ, ପବିତ୍ର ଆତ୍ମା ଏହି ପୃଥିବୀକୁ ଛାଡ଼ିବା ଆଗରୁ, ମଣ୍ଡଳୀ ଏହି ପୃଥିବୀକୁ ଛାଡ଼ିବା ଆଗରୁ ଆମେ କାଣା କର୍ମା? ଠିକ୍ ଜୀବନ ଯାପନ କରୁ। ଆମେ ପବିତ୍ର ଆତ୍ମାଙ୍କର ସାହାଯ୍ୟରେ ପରିତ୍ରାଣକେ ସମ୍ପୂର୍ଣ୍ଣ ଭାବରେ ଧରି ରଖୁଁ। ପରିତ୍ରାଣ ଆମକୁ ଛଡ଼େଇ ନେବା, ଆମର୍ନୁ ଛଡ଼େଇ ନେବା ଶୟତାନ, ମାତ୍ର ଆମର୍ନୁ ଛଡ଼େଇ ନେବାର୍ ଲାଗି ସେ ଯୋଗ୍ୟ ନେଇ ହଉ। ଏ ପ୍ରକାର ଆମେ ସେତାକେ ଧରି ରଖୁଁ ସେ ପରିତ୍ରାଣକେ। କେନ୍ତା କେତେବେଲେ ଧରି ରଖମା? ଯେତେବେଲେ ପବିତ୍ର ଆତ୍ମାଙ୍କର ଆମେ ସାହାଯ୍ୟ ନେମା। ଆଜି ପ୍ରଭୁଙ୍କ ଲୋକମାନଙ୍କୁ ପରମେଶ୍ୱର ନେଇ ଯାଉଅଛନ୍ତି ଧୀରେ ଧୀରେ କରି, ଆମେ ଜାଣି ପାରୁନାହୁଁ। ଆମେ ନେଇ ଜାନି ପାରବାର୍, ହେଲେ ପ୍ରଭୁଙ୍କ ଲୋକମାନକେ ଧୀରେ ଧୀରେ କରି ପ୍ରଭୁ ତାଙ୍କର୍ ନିକେ ନେଇ ଯାଉଛନ୍। ଯେନ୍ ପ୍ରଭୁଙ୍କ ଲୋକମାନେ ବାକ୍ୟ ପ୍ରଚାର କରୁଥିଲେ, ଯେନ୍ ପ୍ରଭୁଙ୍କ ଲୋକମାନେ ବିଜାତୀୟ ଲୋକମାନକେ ପ୍ରଭୁଙ୍କ ନିକେ ଆନବାର୍ ଲାଗି ସାହାଯ୍ୟ କରୁଥିଲେ, ଯେନ୍ ପ୍ରଭୁଙ୍କ ଲୋକମାନେ ଲୋକମାନଙ୍କର ଭୁଲକେ ଦେଖେଇ ଦଉଥିଲେ ଆର୍ ତମେ ଫେରି ଆସ ପ୍ରଭୁଙ୍କ ନିକେ ବୋଲୁଥିଲେ, ସେ ପ୍ରଭୁଙ୍କ ଲୋକମାନେ ଆଜି ଆମ ମଧ୍ୟରେ ନାହାନ୍ତି। ଆଜି ଆମେ ଗୁଟେ ବିଷୟ ଶୁଣଲା ଯେ କେସି ଦିଗାଲ ପ୍ରଭୁଙ୍କର ଦାସ, ସେ ଆଉ ଏ ଜଗତରେ ନାହାନ୍ତି।